ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ହେଇକରି ଥିବେ। ଆଉ ଆମେ ପୁରା ଭଲ୍ ଅଛୁଁ। ଆଉ ଇଟା ମୋର୍ ଝି, ଆଜକା ତାକର୍ ପ୍ରୋଗ୍ରାମ୍ ଅଛେ ସ୍କୁଲ ଥି, ବୋଇଲେ ତାମାନେ ରେଡି ହେଲେନ, ଅଧା ରେଡି ହେଇଛନ୍, ଏଛେନ୍ ତାକର୍ ଘର୍ ଯିବେ ଆଉ ଫେର୍ ରେଡି ହେବେ। ଆଦେ ଆଉ ଜଣେ ଆଇଲେନ ରେଡି ହେବାର୍ ଲାଗି। ଦିୱାଲ ଦେଖୁଛନ୍, ଦିୱାଲ। ହଁ, ଇଏ ରେଡି ହେବେ। ଆଚ୍ଛା, ଲଭଲି ଯିବା ନନୀର୍ ସାଙ୍ଗେ, ଆଉ ମୁଇଁ ତାକୁ ପିନ୍ଧେଇଦେମି। ଲଭଲି ବାପା ଲଭଲିକେ ଆଉ ନନୀକେ ଏଛେନ୍ ନେଇକରି ଯିବେ, ନନୀ ଘରନେ ଛାଡ଼ିଦେବେ, ସେନେ ଲଭଲି ରେଡି କରିଦେବା, ତାଙ୍କର୍ ମା ଯେନ୍ତା ଯେନ୍ତା କହେବେ ହେନ୍ତା। ଆଉ ଏଇଟା ତାପରେ ମୁଇଁ ଘରର୍ ସକାଲର୍ କାମ୍ କରିଦେମି। ସେ ନନୀ ଛୁଆକେ ପହଲା ପିନ୍ଧି ସାରଲା ପରେ, ଆଉ ପିନ୍ଧଲା ବେଲକେ ଭିଡ଼ିଓ କରିଥିଲି, ଲେକିନ୍ ଭୁଲି ଗଲି କେନ୍ତା କରିଥିଲି ଯେ କିଏ ଜାନିଛେ। ମୁଇଁ ସୁଇଚ୍ ଅନ୍ ହିଁ ନି କରିଥାଇ, ବେଲେ ଆଉ ଭିଡ଼ିଓ ହେଇ ନି ପାରଲା, ବେଲେ ଆପଣମାନକେ ନି ଦେଖେଇନ। ଏଇଟା ସକାଲର୍ କାମ୍ ଟିକେ ବାକି ଥିଲା, ଘର୍ ଝାଡ଼ ଝୁଡ଼ା, ପୁଛାଟା ମା କରିଦେବେ, ଆଉ ଲଭଲି ବି କରିଦେସି କେନ୍ କେନ୍ ଦିନ। ଆମର୍ ଘରେ ଶାଗୁଆ କଲର୍ ଧୁଇଲ୍ ବାଲ୍ ବାହାରୁଛେ ଦେଖୁନ୍। ଏଇଟା ସେ ନନୀ ଆଇଥିଲେ ନା, ସେ ଘରେ ମୁରୁଜା ବନେଇଛନ୍। ସକାଲର୍ କାମ୍ ସାରିକରି ନାସ୍ତା ବନେଇ ସାରଲା ପରେ ରାତି ଗୁଟେ କାମଟେ ବାକି ଥିଲା, ଏଇଟା ଏଛେନ୍ କରବାର୍ ଅଛେ ମତେ, ଯେନ୍ଟା କି ହଉଛେ ତକିଆ କଭର୍ ଏଇଟା ସିଲଉଛେଁ, ତକିଆଟେ ବନାମି। ପୁରା ତିନିଟା ତକିଆକେ ଫାଡ଼ି ଦେଇଛେଁ, ଆଉ ତାର୍ ଯେତେ ଗୁଦା ଗୁଦି ଥିଲା ସବୁ ବାହାର କରିଦେଇଛେଁ, ପୁଟା ପୁଟି ଯେତେ ଗଦେଇ ଦେଇଛେଁ। ଆଉ ଏଇଟା ହେଇ ତକିଆକେ ନ ଦୁଇଟା ତକିଆକେ ଗୁଟେ ତକିଆର କଭର୍ ବନେଇଛେଁ, ସାଇଡ୍ ସାଇଡ୍ ଟିକେ କାଟିଦେଲି ଆଉ ଏଇଟା ବନେଇଛେଁ। ମେସିନ୍ଟେ ଥିଲେ ଏଇଟା ନିଜର୍ ହିସାବେ ନିଜେ କାମ୍ କରି ପାରବ, ଯେନ୍ଟା ବି ଯେତେବେଲେ ମନ୍ ଲାଗଲେ ସିଲେଇ ପାରବ। ଆଉ ଏଇଟା ହଉଛେ ସେ ଗଦା ମାନେ ଦେଖୁନ୍, ଯେତେ ବି ଗୁଦା ଗୁଦି ଥିଲା ସବୁକେ ବାହାର କରିଦେଇଥିଲି ରାତିନ, ଆଉ ଏଇଟା ବାହାର କରିକି ବୁରି ବୁରା ଦେଇଥିଲି ନ। ଆଉ ଏଛେନ୍ ଏଇଟା ଭରିଦେମି ସବୁକେ। ତାରପରେ ପୁରା ଛୋଟେ ଥିଲା ତ ସେ ତକିଆଟା, ବେଲେ ମଜା ନି ଲାଗୁଥାଇ। ଆପଣମାନକେ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ସି, ଲାଇକ୍ ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ସବସ୍କ୍ରାଇବ୍ କଲେ ମୋର୍ ଭିଡ଼ିଓ ମାନେ ଆପଣମାନଙ୍କର ନିକେ ଜଲ୍ଦି ସେ ପହଞ୍ଚିବା, ହେଥିର୍ ଲାଗି ସବସ୍କ୍ରାଇବ୍ କରିଦେବେ। ଆଉ ଯଦି ହେବା ବେଲେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଏଟାକେ ସେୟାର କରିଦେବେ ଭିଡ଼ିଓକେ। ଆଉ ଏଟା ସେ ଗୁଟେ ପୁତଲିଟେ ଥିଲା, ଗଦାଟା କମ୍ ହେଇଗଲା, ସେ ପୁତଲିର ମୁଡ଼ୁନୁ ବାହାର କଲି ଆଉ ଯେତେ ରୁଆ ରୁଇକେ ଭରି ଦେଇଛେଁ। ଆଉ ଏଟା ପୁରୁଣା ଜମାନାର ପଲଙ୍କଟେ ଅଛେ ଆମର୍ ଘରେ, ପଲଙ୍କ ଗୁଟେ ନୁହେଁ ସେ ଦୁଇଟା। ଦେଖୁନ୍ କେନ୍ତା ଲାଗଲା।